ହ୍ୟାଲୋ ଗାଇସ୍, ଜୁହାର, ଜୟ ମା ଶାରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା 18 ତାରିଖ ରବିବାର ଥିଲା। ଦେଖୁନ୍, ଇଟା କେତେ ବର୍ଷା ହେଇଗଲା ବେଲା ଆଡ଼କେ, ଇଟା ବହୁତ ବର୍ଷା ହେଲା। ଆଉ ଇଟା ତାପରେ ଇଟା ରାତିର ହେଟା ଭିଡିଓ ମୁଇଁ ଇଟା ଦେଖଉଛେଁ। ଏକେସାରି ଆର୍ ମୁଇଁ କିଛି ନାଇଁ ଦେଖେଇନୁ। ଆର୍ ଇଟା ଆମର୍ ଆଜ୍ଞା ପନିରର ହେଟା ଘିନି କରି ଆନିଥିଲେ ତରକାରୀ। ବେଲେ ହେଟା ଆମର୍ ନିନି ଟିକେ ଖାଇ ଦେଖଲା ବେଲେ ଟିକେ ଭଲ୍ ନାଇଁ ଲାଗବାର୍ ବେଲା, ଟିକେ ସିଠା ସିଠା ଇଟା ସବୁ ଲାଗୁଛେ ବେଲା। ଆଉର୍ ତାପରେ କହେଲା, ମୁଇଁ ସେ ଇଟା ସିମଲା ମିର୍ଚା ଆଉର୍ ପିଆଜ୍ ଇଟା ମାନେ ସବୁ ଦେଇକରି, ସସ୍ ମାନେ ଦେଇକରି ଟିକେ କରିନେମି ବେଲା। ବେଲେ ତାକର୍ ପସନ୍ଦ ସବୁ। ଆର୍ ଇଟା ଆଜ୍ଞାକର୍ ଲାଗି ହେଟା ରୁଟି କରିଦଉଛେଁ, ସେ ଗୁରସ୍ରେ ଖାଇବେ। ଆର୍ ଛୁଆମାନକର୍ ଲାଗି ଇଟା ପରଟା କରିଦେମି। ବେଲେ ଆମର୍ ନିନି ତାପରେ ମୁଇଁ କରମି ବେଲା, ସେ ସସ୍ ଦେଇକରି ପରି କେନ୍ତା କରି କରବା ହେଟା। ଆର୍ ମତେ ପନିର୍ ହେନ୍ତା ଘିନଲାଟା ହେନ୍ତା ଭଲ୍ ନାଇଁ ଲାଗେ। ମୁଇଁ ଯେବେ ଖାଏସିଁ, ଘରେ ତରକାରୀ କଲାଟା ଖାଏସିଁ, ଆର୍ ମତେ ହୋଟେଲର ପନିର୍ ଏନ୍ତାଟା ମାନେ ଟିକେ ଭଲ୍ ନାଇଁ ଲାଗେ। ବେଲେ ହେଟା ଦୁହି ଛୁଆକର୍ ଲାଗି ତାପରେ ପନିରର ହେଟା ଆର୍ ପରଟା ହେଟା କରିଦେମି। ଏଟା ରୁଟି କରିସାରିଲିନ, ଆଉର୍ ପରଟାରେ ହେଟା ଘି ଟିକେ ଟିକେ ଦେଇକରି ହେଟା କରିଦଉଛେଁ। ଆଉର୍ ଛୁଆମାନେ ସୁଖା ରୁଟି ଟିକେ ଖାଏବାର୍କେ ପସନ୍ଦ ନାଇଁ କରନ୍ ବେଲେ ଏଟା ପରଟା ହେଟା କରିଦଉଛେଁ। ଆର୍ ଆମର୍ ବଡ଼ ନିନି ଏଟା ଆଇଛେ ବେଲେ ହେ ଦିନେ 2 ଦିନ ରହିକରି ଫେର୍ ପଲାବା। ବେଲେ ଏଇଟା ଦେଖୁନ୍, ତାପରେ ଏଇଟା କରିସାରିଲିନୁ। ଆର୍ ତାପରେ କାଲି ସୋମବାର ବେଲେ ଏଇଟା ରାତି ଫେର୍ ଏଇଟା ସବୁ କରିସାରିଲେ ଟିକେ ସଫାସଫି କରିଦେମି। ବେଲେ କାଏଲ୍ ହେଟା ମନ୍ଦିର୍ ଫେର୍ ଯିମୁ ବୋଲଛୁଁ, ଝାଡ଼େଶ୍ୱର୍ ମନ୍ଦିର୍ ଯିମୁ ବୋଲଛୁଁ। ବେଲେ ଫେର୍ ଅରୁଆ କାଁ କାଣା ହେଟା କରମି ବେଲେ ସବୁ ସଫା ଟଫା କରିଦେମି। ଆର୍ ଏଇଟା ଦେଖୁନ୍, କରିସାରିଲି କି ହେଟା ତାପରେ ଦୁହି ଛୁଆକୁ ହେଟା ଖାଇବାର୍କେ ଦେଇଦେମି। ଆର୍ ତାପରେ ଦୁହି ଛୁଆକୁ ହେଟା ଦେଇଦେମି, ଆର୍ ତାପରେ ଆଜ୍ଞାକୁ ହେଟା ଗୁରସ୍ ଟିକେ ଏଇଟା କରି କରି ଦେଇଦେମି। ଆର୍ ଇଥର ଶ୍ରାବଣ ମାସ୍ ହେନ୍ଥେଇ ପାଞ୍ଚଟା ପାଲି ପଲେଇ ଯିବା ପଛକ ଶ୍ରାବଣ ମାସ୍ ମେତାର୍ ନାଇଁ ଲାଗ୍ଲା କେନ୍ତା। ବେଲେ ସବୁଥର ହେଟା ମନ୍ଦିର୍ ଯାଇ ନାଇଁ ପାରଲୁନ। ଆମର୍ ନିନିର୍ ଲାଗି ଯିବାର୍କେ ପଡ଼ଲା, ଫେର୍ ନିନି ଗଲା, ଏନ୍ତା ସେନ୍ତା କରି ମନ୍ ଗଲେ ଭଲ୍ ନାଇଁ ଲାଗ୍ଲା ବେଲେ। ଆର୍ ମନ୍ ଭଲ୍ ନାଇଁ ଥିଲେ କିଛି ଭଲ୍ ନାଇଁ ଲାଗେ ଦେଖିବେ। ପୂଜା ଧଜା ଗଲେ କିଛି ତାର୍ ମାନେ କରସୁଁ ସିନେ, ନାଇଁ କଲେ ନାଇଁ ହୁଏ ବୋଲିକରି ହେଲେ ତାର୍ ମାନେ ଯେନ୍ ଖୁସିଟେ ଲାଗ୍ସି, ସଭେ ଥିଲେ ଭଲ୍ ଲାଗ୍ସି, ହେଲେ ନାଇଁ କଲେ ତ ନାଇଁ ହୁଏ ହେନ୍ତା। ବେଲେ ଇଟା ଦେଖୁନ୍, ତାପରେ ହେଟା ପରଟା ଆଉର୍ ଇଟା ତାପରେ ପନିରର ହେଟା ଆମର୍ ନିନି ହେଟା ସସ୍ ସୁସା ଦେଇକରି, ତାପରେ ସିମଲା ମିର୍ଚା, ପିଆଜ୍ କାଣା ଦେଇକରି ହେଟା କରିଦେଲାନୁ। ଆର୍ ତାପରେ ସେମାନେ ହେଟା ଖାଏବେ। ଆର୍ ମୁଇଁ କିଛି ଆଉ ଭିଡିଓ ନାଇଁ ଦେଖେନୁ। ତାପରେ ଖାଇନିଅ ରେ ବେଟା। ଆର୍ ଇଟା ଦେଖୁନ୍, ଖାଇ ପିଇ ସାଇଲୁଁ କି ଇଟା ରାତି କବାର୍ କମିଟା କରି ସାରିନେଲିନ, ସବୁ ମଜା ମୁଜି ପୁଛା ପୁଛି ଇଟା କରିଦେଲିନ। ଆର୍ ମୁଇଁ ବେଲାକେ ସବୁ ଆଡ଼େ ଘଲେ ପୁଛିଥିଲି, ମୁଇଁ ନାଇଁ ଦେଖେନୁ। ଆର୍ ଇଟା ତାପରେ ଆର୍ ଏ ଦିନର୍ ତାପରେ ସକାଲୁ ଇଟା ଦେଖୁନ୍, ମୁଇଁ ଗଧା ପଧା ଏଟା ସବୁ କରି କରି ତାପରେ ଇଟା ପଞ୍ଚାନନ ମେଲାର ଗୀତ ଟିକେ ଗାଉଛେଁ। ଆର୍ ଇଟା ସବୁ ଇନ ପୂଜା କରି ସାଇଲୁନ, ଆମର୍ ନିନି ଘଲେ ପୂଜା କରି ଲାଗଲା, ଏ ସବୁ ମଖେଇ ମୁଖା ସବୁ ଇଟା କରିଦେଇଛେ। ଆର୍ ଉପରେ ଘଲେ ହେଟା ମଖେଇ ମୁଖା କରି ଆଇଲୁନ। ଆର୍ ବେଲ୍ ପତର୍ ଟିକେ ନାଇଁ ପାଇଲୁ ବେଲେ ହେଟା ତାପରେ ମନ୍ଦିର୍ ଗଲେ। ହ୍ୟାଲୋ ଗାଇସ୍, ଆଉ ଆଜି ସୋମବାର ଏ, ଘରର୍ ପୂଜା ପୂଜି ହେଟା ସାରିଦେଲୁନ। ଆର୍ ଇହାଦେ ଆମେ ଝାଡ଼େଶ୍ୱର୍ ମନ୍ଦିର୍ ଯାଉଛୁଁ ଆମର୍ ବଡ଼ ନିନିର୍ ସାଙ୍ଗେ। ଆପଣମାନେ କଣ୍ଟିନ୍ୟୁ ରହୁନ୍। ଯିବା ଗାଡ଼ି। ନାଇଁ, ଚାଲୁ ହେ ତକ୍। କେନ୍କେ ଗାଡ଼ି ରଖମା ଆମେ? ଆଉ ଏଇଟା ଦେଖୁନ୍, ଝାଡ଼େଶ୍ୱର ମନ୍ଦିର୍ ଆମେ ପହଞ୍ଚି ଆଇଲୁନ। ଆଉର୍ ଦୀପ, ଧୂପଖାଡ଼ି, ସିନ୍ଦୁର ଏଟା ଘରୁ ମୁଇଁ ଆନିଥିଲି। ଆର୍ ଇନୁ ତାପରେ ନଡ଼ିଆ ଆଉର୍ ତାପରେ ବେଲପତର୍ ହେଟା ଘିନଲୁ। ଫୁଲ୍ ଫୁଲା ଘୁଲେ ମୁଇଁ ଆନିଥିଲି। ଆର୍ ବେଲପତର୍ ଦେଖଲି ବେଲେ ହେନ୍ତା ପାଞ୍ଚଟା ଦଉଛନ୍, ହେଲେ ସବୁ ପୁରା ଫଟା ଟୁଟାଟା ଥିଲା। ବେଲେ ମୁଇଁ ଫେର୍ ନେଇକରି ଫେର୍ ଉଞ୍ଝାଟା ହେଟା ଆନଲି। ଆଉର୍ ମହାପ୍ରଭୁଙ୍କୁ ଫଟା ଟୁଟା ହେନ୍ତା ମଖା ନାଇଁ ଯାଏ, ହେଲେ ବିକୁଛନ୍ ଯେ କାଣା କହେବି। ସେ ସେତ୍କି ପଏସା ନଉଛନ୍, ହେଲେ ଫଟା ଟୁଟା କରି ଦଉଛନ୍। ବେଲେ ଇଟା ଦେଖୁନ୍, ଏତେ ଭିଡ଼୍ ଥିଲେ ଯେ, ବହୁତଟେ ତାର୍ ମାନେ ଭିଡ଼୍, ଧନୁଯାତ୍ରା ପୁରା ହାରିଯିବା। ଏତେ ଭିଡ଼୍ ପୁରା, 2-3 କିଲୋମିଟର ପୁରା ତାର୍ ମାନେ ରାସ୍ତା ପୁରା ଏତେ ଜୋରରେ ଲୋକ୍ ଥିଲେ ଯେ କାଣା କହେବେ, ଟିକେ ପୁରା ଛିନା ନାଇଁ ହେତେ, ପୁରା ଭିଡ଼୍ ଥିଲେ। ଆର୍ ଇଟା ଦେଖୁନ୍, ଭିତରକେ ହେଟା ଗାଡ଼ି ନେଇ ନାଇଁ ହେଲା ବେଲେ ଇନୁ ଆମେ ଗାଡ଼ି ଥୁଇଦେଲୁଁ ଆର୍ ହେଟା ଚାଲତେଲ୍ ଆମେ ଗଲୁଁ। ଆଉର୍ ଭିତରକେ ତ ଲାଇନ୍ ଯେ ଲାଗିଛନ୍ ଯେ କାଣା କହେବେ, ପୁରା ଆମକୁ ପୁରା 1 ବାଜିଥିତା ବେଲେ ଆମେ ହେଟା ଟିକେ ଦର୍ଶନ କରି କରି ବାହାରୁ ବାହାରୁ ହେଟା ସବୁ, ତାପରେ ଫୁଲ୍ ଫୁଲା ବେଲ୍ ପତର୍ ହେଟା ସବୁ ତାର୍ ମାନେ ଏଇଟା କରି କରି ଭଗବାନଙ୍କୁ ଦର୍ଶନ କରି କରି ହେଟା ତାପରେ ପଲେଇ ଆଇଲୁ। ନାହେଲେ ପୁରା ତାର୍ ମାନେ ଲାଇନ୍ ଲାଗିଥିଲେ ଆମକୁ 1-2 ପୁରା ବାଜିଥିତା। ଏତେ ଭିଡ଼୍ ଯେ କେତେବେଲୁ ଆସୁଛନ୍ ଯେ କିଏ ଜାନେ। ଆମେ ଭାବୁଥିଲୁ ଟିକେ ଛିନା ହେଇଥିବା କେଁ ବୋଲୁଥିଲୁ। ଆର୍ ଦେଖୁନ୍, ଏଇଟା କେତେ ତାର୍ ମାନେ ଖାଇବାରଟା ଗଲେ ଷ୍ଟଲ୍ ମାନେ ଲାଗିଛେ। ତାପରେ ମୀନା ବଜାର ମିତାର୍ ଇଟା ସବୁ ବସିଛେ, ସବୁ ଜିନିଷ୍ ପତର୍। ଆଉର୍ ଶ୍ରାବଣ ମାସଟା ହେନ୍ତା ଘାଏକେ ପଲେଇ ଯାଏସି। ଆର୍ ଇଟା ତ ତିହାର୍ ବାହାର୍ ଲାଗି ବସଲାନୁ। ତାପରେ ଭୁଦୋ ମାସେ, ତାପରେ ନୂଆଖାଇ ଇଟା ସେଟା ଗଲେ, ତାପରେ ଦଶରା ମାସେ ହେନ୍ଥେଇ, ତାପରେ କାର୍ତ୍ତିକ ମାସ ଗଲେ ଘାଏକେ ପଲେଇ ଯିବା, ତାପରେ ମଗଶିର୍ ଗଲେ ଦେଖିବେ ହେନ୍ଥେଇ ଚାର୍ ପାଲି ପାଞ୍ଚ ପାଲି ଘାଏକେ ପଲେଇ ଯାଏସି। ପୂଜା ଧଜାର୍ ଲାଗି ତାର୍ ମାନେ ମାସ୍ ମାନେ ଜାନି ନାଇଁ ହୁଏ। ଆର୍ ଇଟା ଦେଖୁନ୍, ଶ୍ରାବଣ ଗଲେ ପାଞ୍ଚ ପାଲି ପଲେଇଗଲା, ହେଲେ ନାଇଁ ଜନା ପଡ଼ବା। ଆର୍ ଇଟା ଏତ୍କି ଭିଡ଼୍ ଥିଲେ ଯେ କାଣା କହେବି, ଆର୍ ଭିତରକେ କେନୁ ଯାଇ ହେତାନୁ। ଇଟା ବାହାରୁ ବାହାରୁ ସଭେ ତାର୍ ମାନେ ଇଟା ନଡ଼ିଆ ନୁଡ଼ି ପିଟି ପୁଟା କରି ହେଟା ଫୁଲ୍ ଫୁଲା ବେଲ୍ ପତର୍ ସବୁ ମଖେଇ ଦଉଥିଲେ ବେଲେ ଆମେ ଗଲେ ଇନୁ ମଖେଇ ମୁଖା ଦେଲୁ। ଆର୍ ତଥାପି ଲାଇନ୍ ଲାଗିଥିଲୁ, ହେଲେ ଲାଇନ୍ ଲାଗଲା ବେଲକେ ଆମକୁ ପୁରା 2 ଘଣ୍ଟା 3 ଘଣ୍ଟା ଆଡ଼କେ ଲାଗି ଯାଇଥିତା। ବହୁତ ଭିଡ଼୍ ତାର୍ ମାନେ, କହି ନାଇଁ ହୁଏ ଏତେ ଭିଡ଼୍ ଅଛନ୍ ଯେ ମୁଇଁ ନାଇଁ ଭାବିଥାଇ ଯେ ଏତ୍କି ଭିଡ଼୍ ଥିବେ ବୋଲିକରି। ଆର୍ ଇଟା ଦେଖୁନ୍, ନଡ଼ିଆ ନଡ଼ି ଫଟେଇ କରି ଆରୁ ଭିତରେ ଗଲି ଯେନ୍ଟା କଲେ, ଆର୍ ସୋଜ୍ ଦିନ ଦିନେ ଗଲେ ପଛକର୍ ଭଲସେ ତାର୍ ମାନେ କରି କୁରା ହେବା। ଆର୍ ଆଏଜ୍ ତ ଏତ୍କି ଭିଡ଼୍ ଯେ ଭିତରକେ ପୁରା ଯାଇ ନାଇଁ ହେବାର୍, ଆର୍ ଭିତରକେ ଗଲେ ଗଲେ ଦର୍ଶନ କରି ନାଇଁ ହେବାର୍, ପୁରା ହେନ୍ତେ ହେନ୍ତେ ତାର୍ ମାନେ। ବେଲେ ଆମେ ଇଟା ବାହାରୁ ବାହାରୁ ସବୁ ହେଟା କରିଦେଲୁ, ଆର୍ ଇଟା ତାପରେ ପଲେଇ ଆସ୍ଲୁ। ଦୀପା। ଦୀପା, ମୋବାଇଲ କା ଦିଅ। ହେଲା, ହେଲା। ଭାଗ କର୍ ମାନେ ହେଲେ କେନ୍ତା ଯିବା ହେନକେ? ସବୁ କହିଦେବୁ ତ। ଆର୍ ଆମେ ଏନୁ ପୂଜା ପୂଜି ସବୁ କରି ସାରଲୁ ବେଲେ, ତାପରେ ଆନାଉନ୍ସ ବୋଲି କରୁଥାନ୍ ଯେ ପ୍ରସାଦ କରି କରି ସଭେ ଯିବ ବୋଲିକରି। ହେଲେ ପ୍ରସାଦ କରି କରି ଯିବାର୍ କେ ତ ବହୁତ ଲେଟ୍ ଲାଗିଯିବା ବେଲେ ଆମେ ଆଉର୍ ପ୍ରସାଦ ନୁକେ ନାଇଁ ଯାଇନୁ। ଆର୍ ବହୁତ ଭିଡ଼ ଅଛନ୍, ବହୁତ ଭିଡ଼ ଥିଲେ। ଆଉର୍ ଆମେ ଟାକିଥିଲେ ତ 1-2 ପୁରା ବାଜିଥିତା ବେଲେ ଆମେ ତାପରେ ଦର୍ଶନ କରି କରି ହେଟା ନଡ଼ିଆ ନୁଡ଼ି ଇଟା ଫଟେଇ କରି ତାପରେ ଆମେ ଇଟା ପଲେଇ ଆସ୍ଲୁ। ଆର୍ ତ ହେନ୍ଥେ ଡେରି ହେଇଗଲାନ ବେଲେ ତାପରେ ଇଟା ଘରକେ ଯାଇକରି ବିରିୟାନୀ ଆଉର୍ ତାପରେ ଯେ କାକେର୍ର ହେଟା, ସୁର୍ଷୋ ବେସାରର ଖଟା ଟିକେ କରିଦେମି ବୋଲି ଭାବୁଛେଁ। ଆଉର୍ ଭାତ୍, ଦାଏଲ୍, ତରକାରୀ ଆମେ ରାନ୍ଧଲେ ବହୁତ ବେଲ୍ ହେଇଯିବା ବେଲେ ହେନ୍ତା କରି କରି ତାପରେ ଖାଇ ଖୁଆ ନେମୁନ ଘରେ। ବିରିୟାନୀ ନି କି? ଇଟା ଦେଖୁନ୍, ବିରିୟାନୀ କରବାର୍ ଲାଗି ମନ୍ଦିର୍ ନୁ ତ ଆଇଲୁ ବେଲେ ଲେଟ୍ ହେଇଗଲା ବେଲେ ଇହାଦେ ଅରୁଆ ଭାତ୍ ତୁନ୍ ରାନ୍ଧବାର୍ କେ ଟିକେ ଡେରି ହେବା ବେଲେ ଏଟା ମୁଇଁ କରିଦଉଛେଁ। ଏଟା ଭେଜ୍ ବିରିୟାନୀ କରୁଛେଁ, ସାଧା, ପିଆଜ କୁଚି, ଲେସୁନ୍ କିଛି ନାଇଁ ଦେବା। ଏଟା ଆଲୁ ଆଉ ଏଟା ହଉଛେ ମିଲମିକର୍, ଆଉ ଏଟା ଗାଜର, ଏଟା ଟମାଟର, ଏଟା ହଉଛେ ପୁତନା ପତର୍, ଏଟା ଜିରା, ଆର୍ ଏଟା ସେ ଗୁଟା ତାର ମସଲା ମାନେ, ଆଉ ଏଟା ତେଜ୍ ପତର୍। ଦେଖୁନ୍, ତେଲ୍ ଗରମ ହେଲାନୁ, ତାପରେ ଏଟା ଜିରା ଦେଇଦେମା, ତାପରେ ଏଟା ମସଲା ମାନେ ଦେଇଦେମା। ଶୁଖା ମସଲା, ତେଜପତର। ଆଜି ସୋମବାର ବୋଲିକରି ପିଆଜ୍ ନାଇଁ ଦେବା, ଅନ୍ୟା ଦିନ ହେଲେ ପିଆଜ୍ ଗଲେ ଏଇଠି ପଡ଼୍ସି। ଆର୍ ଯେନ୍ ଯେନ୍ ପନିପରିବା ହେଲେ ବୋଲି ଚଲବା, ମୁଇଁ ଖାଲି ଏତ୍କି ଦଉଛେଁ। ତାପରେ ଦେଖୁନ୍, ନୁନ୍ ଇଟା ଦେଇଦେମା। ତାପରେ ହଲ୍ଦି ପାଉଡର, ତାପରେ ମିର୍ଚା ପାଉଡର। ଆର୍ ତାପରେ ଇଟା ଗରମ ମସଲା, ବିନା ପିଆଜ ଲେସୁନ୍‌ର ଏ। ଆର୍ ବାକି ଦିନ କଲେ ବିରିୟାନୀ ମସଲା ହେଲେ ଦେଇପାରବେ। ତାପରେ ଟମାଟର ଇଟା ଦେଇଦେମା। ଦେଖୁନ୍, ଇଟା ଚାଉଲ୍‌କେ ଧୁଇ ଧୁଆ କରି ଇଟା ରଖିଦେଇଛେଁ। ଆପଣମାନେ ଯଦି 2 ଗ୍ଲାସ୍ ଚାଉଲ୍ ନେବେ, 4 ଗ୍ଲାସ୍ ପାଏନ୍ ଦେବେ, ହେନ୍ତା ଅନୁସାରେ। ଇଟା ଦେଖୁନ୍, ଭଲସେ ଟିକେ ମିକ୍ସ କରିଦେମା। ଇଟା ଦେଖୁନ୍, ତାପରେ ଭିନେଗାର ଟିକେ ଦେଇଦେମା। ହେଙ୍ଗୁ ତାପରେ ଟିକେ ଦେଇଦେମା। ତାପରେ ପାଏନ୍ ଦେଇଦେମା। ଆର୍ ଦେଖୁନ୍, ଇଟା ପୁତନା ପତର୍ ଟିକେ ଇଟା ଦେଇଦେମା ଉପରେ। ଆଉ ଇଟା ତାପରେ ପ୍ରେସର୍ ଏନ୍ତା ତିନିଟା ଚାରିଟା ସିଟି ହେବାର୍ ତକ୍ ଇଟା ତାପରେ ଦେଇଦେମା। କାକେର୍। ଇଟା କାକେର୍‌ର ତାର୍ ମାନେ ସୁର୍ଷୋ ବେସାରର କରମି। ଦେଖୁନ୍, ଇଟା ଆଲୁ ଟିକେ ସିଝୁଛେ। ଆର୍ ତାପରେ କାକେର୍‌କେ ଯେନ୍ କାଟିକି ରଖିଛେଁ ଯେନ୍, ଇଟାକେ ଟିକେ ଦେଇଦେମା। ଆର୍ ନୁନ୍ ଟିକେ ଦେଇକରି ଟିକେ ଢାପିଦେମା, ସିଝିଯିବା। ଦେଖୁନ୍, ଏଟା ତେଲ୍ ଦେଇଦେଲି, ତାପରେ ହେଟା କରଡ଼ିକେ ଭାଜିଦେଲି, ଆର୍ କରଡ଼ିକେ ଭାଜି ହେଇ ସାରିଲା ପରେ ପାତଲଘଣ୍ଟାକେ ହେଟା ଦେଇଦେଲି। ଆର୍ ତାପରେ ହଲ୍ଦି ଗୁଣ୍ଡ, ତାପରେ ମିର୍ଚା ଗୁଣ୍ଡ, ଇଟା ତାପରେ ନୁନ୍ ଟିକେ ଦେଇଦେଲି, ଆର୍ ତାପରେ ଟିକେ ଢାପିଦେଲି। ଆର୍ କାଣା ହେସି, ଇଟା ଯେ ଯଦି ପହେଲାରୁ ଭାଜଲେ ଭଲସେ ଟିକେ ଯଦି ବେଶୀ ଭାଜଲେ ପିତା କରସି ବେଲେ, ଇଟା ସବୁ ହେଇସାରଲେ ଇଟା ଟିକେ ପକେଇକରି ଭାଜିକରି ତାପରେ ଏ ଯେନ୍ ଆଲୁ ଆଉର୍ ଯେନ୍ ଇଟା କାକେର୍ ଯେନ୍ ଇଟା ସିଝେଇଛେଁ, ତାପରେ ମୁଇଁ ଦେଇଦେମି ହେତି। ଦେଖୁନ୍, ସବୁ ଭଲସେ ବିଲି ଗଲାନ। ଆର୍ ତାପରେ ଇଟା ସୁରସୋ, ମିର୍ଚା ଆର୍ ଅଦା ଇଟା ବାଟିଥିଲି। ଆର୍ ଇନୁ ଟମାଟର ଗୁଟେ ଘଲେ ଦେଇ ଦେଇଛେଁ, ଭଲସେ ମରବା ବୋଲିକରି, ଟିକେଟା ନାଇଁ ମରେ କିନି ବେଲେ। ଆର୍ ଇଟା ତାପରେ ପକେଇଦେମି। ଇଟା ବେଶୀ ବେଲ୍ ତକ୍ ଭାଜବାର୍ କେ ନାଇଁ ପଡ଼େ, ଟିକେ ତାର୍ ମାନେ ଭାଜି କରି। ଦେଖୁନ୍, ଦେଇଦେମା ଆଲୁ ଆଉର୍ କାକେର୍ ଖଟା ସୁରସୋ ବେସାରେ। ଇନୁ ପାଏନ୍ ଟିକେ ମିତା ଦେଇଦେମା। ଏଟା ଦେଖୁନ୍, ଆମ୍ବୁଲ୍ ଗୁଟେ ଏଟା ପକେଇ ଦଉଛେଁ। ଆଉ ଏଟା ଦେଖୁନ୍, ଖାଇବାରଟା ସବୁ ରେଡି ହେଇଗଲା। ଆଉ ତାପରେ ମୁଇଁ ହେଟା ଦୁହି ଛୁଆକୁ ହେଟା ଦେଇଦେମି। ଆଜ୍ଞା ତାପରେ ଆଇଲେ ଖାଇବେନୁ, ଆର୍ ମୁଇଁ ଗଲି ପଛେ ଖାଇମି। ଆଉ ଭିଡିଓ ତ ଏତ୍କି ଥିଲା, ଦେଖଲେ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ, ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଚରଦାଇ, ଓଁ କପିଲେଶ୍ୱର ବାବା।